ଜୟ ମା ସମଲେଇ। ଓମ୍ ସାଇରାମ ହ୍ୟାଣ୍ଡଲୁମ୍‌କେ ଆଉ ଥରେ ବହୁତ ବହୁତ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ କିଛି ସାବିତ୍ରୀ ଆଉ ରଜ ବି ପାଖକେ ପଲେଇ ଆସଲାନ, ସାବିତ୍ରୀ ତ ଏକଦମ ପାଖକେ ପଲେଇ ଆସଲାନ, ରଜ ବି ପାଖକେ ପଲେଇ ଆସଲାନ, ସେଥିଲାଗି ଆଜି ଆମେ କୁର୍ତ୍ତି ଉପରେ କିଛି ଭିଡ଼ିଓ ନେଇକରି ଆସିଛୁ, ଯେନ୍ଟା କି 40 ସାଇଜରେ ଖାଲି। ଦେଖୁନ୍, ଏଇଟା 40 ସାଇଜରେ ରହେବା, ରାମା ଗ୍ରୀନରେ ରେଡ୍। ଦେଖୁନ୍, 40 ସାଇଜ, ରାମା ଗ୍ରୀନ୍। ଆଉ ବ୍ୟାକ୍ ସାଇଡ୍‌ଟା ତାର ପ୍ଲେନ୍ ରହେବା। ତାପରେ ଦେଖମା ନବକୋଠିରେ। ଦେଖୁନ୍, ନବକୋଠିରେ ବ୍ଲାକ୍ ଡିଜାଇନ୍ ଦେଖୁନ୍। ଆଉ ହାତଟା ତାର ଏନ୍ତା ରହେବା, ଆଉ ବ୍ୟାକ୍ ସାଇଡ୍ ବି ବ୍ଲାକ୍ ରହେବା। ଆଉ ଇଟା ଯେନ୍ଟା ବି ଆପଣମାନେ ନେବେ, ଏଛେନ୍ ଅଫର୍ ଅଛେ, ରଜ ତକ୍ ଅଫର୍ ରହେବା। ଯେନ୍ଟା ବି ନେବେ 999 ପଡ଼ବା। ଦେଖୁନ୍, କୁର୍ତ୍ତି ମାନେ ଯେନ୍ଟା ବି ନେବେ 40 ସାଇଜର 999 ପଡ଼ବା। ଦେଖୁନ୍, ଇଟା ଗୁଟେ ନୂଆ ଡିଜାଇନଟେ ଆଇଛେ, ସପ୍ଟା ପ୍ୟାଟର୍ନ ରହେବା, ବୁଟା ଡିଜାଇନରେ। ଆଉ ଇଟା ବୋଥ୍ ସାଇଡ୍ ଡିଜାଇନରେ ବି ରହେବା। ଦେଖୁନ୍, ବୁଟାଟା ଦୁଇ ସାଇଡ୍‌ରେ ରହେବା। ଆଉ ଇତାର ଗଲାରେ ବି ନୂଆ ଟାଇପର ଗୁଟେ ଡିଜାଇନ ଆସିଛେ। ଦେଖୁନ୍, 40 ସାଇଜ ରହେବା। ଇଟା ଗୁଟେ ଦେଖୁନ୍, ନୂଆ ମିଲନ ସପ୍ଟାରେ ଆଇଛେ, 40 ସାଇଜରେ। ଦେଖୁନ୍, ଆଉ ବ୍ୟାକ୍ ସାଇଡ୍‌ଟା ବ୍ରାଉନ୍ ରହେବା। ତାପରେ ଦେଖମା ବ୍ଲୁ ରେଡ୍ ସପ୍ଟାରେ ଗୁଟେ। ଦେଖୁନ୍, ଇଟା ସବୁ 40 ସାଇଜ୍ ଆଏ। ଦେଖୁନ୍, ବ୍ୟାକ୍ ସାଇଡ୍ ବି ବ୍ଲୁ ରହେବା, ହାତଟା ଏନ୍ତା ରହେବା, ବ୍ଲୁ ରେଡ୍ ସପ୍ଟା ଆସବା, ଏଥିରେ ବି ବ୍ଲାକ୍ ନାଇଁ ରହେ। ତ ଜଲଦି ଜଲଦି ସ୍କ୍ରିନସଟ୍ ନେଇକରି ବୁକିଂ କରି ପକଉନ୍। ଆଗକେ ଆହୁରି ସୁନ୍ଦର ସୁନ୍ଦର କୁର୍ତ୍ତି ଗାଉନ୍ ନେଇକରି ଭିଡ଼ିଓ ଆସମା। ଯେହେତୁ ରଜ ପଲେଇ ଆସଲା, ସାବିତ୍ରୀ ବି ପଲେଇ ଆସଲା। ଇଟା 40 ସାଇଜ୍, ନୂଆ ସପ୍ଟାରେ ଗୁଟେ ଦେଖୁନ୍, ଗ୍ରୀନ୍ ୟେଲୋ ସପ୍ଟାରେ, ରେଡ୍ ବ୍ଲାକ୍ ଆଉଥିଲା, କିନ୍ତୁ ଇଟା ନୂଆ କରି ଆଇଛେ। ଦେଖୁନ୍, 40 ସାଇଜରେ। ତାପରେ ଦେଖମା, ଏଛେନ୍ ନବକୋଠି ଡିଜାଇନର ଟାଇପର କିଛି ଦେଖମା। ଦେଖୁନ୍, ଏନିମଲ୍ସ ପ୍ୟାଟର୍ନରେ ରହେବା ଇଟା। ବ୍ୟାକ୍ ସାଇଡ୍ ବି ମେରୁନ୍ ରହେବା, ଆଉ ହାତଟା ଏନ୍ତା ରହେବା, 40 ସାଇଜ୍। ତାପରେ ନବକୋଠି ପ୍ୟାଟର୍ନରେ ଆଉ ଗୁଟେ ଦେଖିଦଉନ୍। ପ୍ୟାଟର୍ନ ଦେଖୁନ୍, ମାଛ ଡିଜାଇନ ରହେବା, ମାଛ ଆଉ ମିଟୁ ଡିଜାଇନରେ ରହେବା। ଦେଖୁନ୍, ସବୁ 40 ସାଇଜ୍ ଆଏ। ତାପରେ ଦେଖୁନ୍, ରେଡ୍ ସପ୍ଟାରେ, ରେଡ୍ ହ୍ୱାଇଟ୍ ସପ୍ଟାରେ ଦେଖୁନ୍। ଏଟା 40 ସାଇଜ୍ ଆଏ, କିନ୍ତୁ 42 ମାନେ ବି ୟୁଜ୍ କରି ପାରବେ। ସାଇଜଟା ଟିକେ ବଡ଼ ଅଛି। ଦେଖୁନ୍। ସମସ୍ତେ ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ୍ ଆଉ ଫଲୋ କରବା ବି ନାଇଁ ଭୁଲବେ। ଆଗକେ ଯେହେତୁ ଦେଖି ପାରବେ ନୂଆ ନୂଆ ଭିଡ଼ିଓ ମାନେ। ଦେଖୁନ୍, ଏଇଟା ସ୍ୱସ୍ତିକ ଡିଜାଇନରେ ଗୁଟେ ଆଇଛେ, ସ୍ୱସ୍ତିକ ଡିଜାଇନରେ, ଆଉ ଗଲାଟା ଭି ଟାଇପର ରହେବା। ଦେଖୁନ୍, ଏଛେନ୍ କେତେଟା ଦେଖମା ଯେ ଭି ଟାଇପର ଗଲା ରହେବା। ତାପରେ ଦେଖମା ସି ପିଙ୍କରେ, ଦେଖୁନ୍, ସି ପିଙ୍କରେ ଦେଖୁନ୍, ଏଇଟା 40 ସାଇଜ୍। ଗଲାଟା ଏଥିରେ ବି ଭି କଟ୍ ରହେବା। ଏଇଟା ଗୁଟେ ଦେଖୁନ୍, ବ୍ଲାକ୍‌ରେ ନବକୋଠି। ଦେଖୁନ୍, ନବକୋଠି, ପୁରା ନବକୋଠି ଡିଜାଇନ, ନଅଟା କୋଠିରେ ହିଁ କାମ ଅଛି। ଦେଖୁନ୍, ଆଉ ଏଟାର ବ୍ୟାକ୍ ସାଇଡ୍‌ଟା ପ୍ଲେନ୍ ରହେବା। ତାପରେ ଦେଖମା ରେଡ୍ କଲର୍‌ରେ। ଦେଖୁନ୍, ରେଡ୍ ବ୍ଲାକ୍ ସପ୍ଟାରେ ଏଇଟା ଗୁଟେ ନୂଆ ଟାଇପର ସପ୍ଟା ଆଇଛେ। ଏଇଟା ହାତେ ବି ସପ୍ଟା ଦେଇଛେ। ଆଉ ଗୁଟେ କଥା ହେଲା, ଇତାର ଗଲା ଡିଜାଇନଟା ବି ଦେଖିଦଉନ୍। ଗଲାଟା ଏନ୍ତା ରହେବା, ମାନେ ପଛାଡ଼େ ସ୍କୋୟାର ବାଗି ଅଛେ, ଆଗାଡ଼େ ଭି ବାଗି ଅଛେ। ତ ଇଟା ଯେତ୍କି ବି ଦେଖିଲେ ସବୁ 40 ସାଇଜର। ଆଗକେ ଆଉ ଯଦି ବି କିଛି ଦେଖବାର୍ ଲାଗି ଚାହୁଁଛନ୍, ଆଉ ଥରେ କହିଦଉଛେଁ, ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ୍ ଆଉ ଫଲୋ କରବାର୍ ଲାଗି ନାଇଁ ଭୁଲବେ। ଆଉ ମୋର୍ ହ୍ୱାଟ୍ସଆପ୍ ନମ୍ବରରେ ଜଲ୍ଦି ଜଲ୍ଦି ସ୍କ୍ରିନସଟ୍ ଦେବେ। ଆଉ ହ୍ୱାଟ୍ସଆପ୍ ନମ୍ବରଟା ହେଲା 7205452171। ତ ଏତ୍କିରେ ମୁଇଁ ରହିଲି। ଜୟ ମା ସମଲେଇ।